ଜୟ ମା ସମଲେଇ, ଆପଣମାନଙ୍କୁ ସ୍ୱାଗତ ମୋର୍ ଚ୍ୟାନେଲ୍ ସମ୍ବଲପୁରୀ ଟେକ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ତ ଆଜି ଆମେ ଦେଖମା ମୋବାଇଲରେ କେନ୍ତା କରି PDF ବନାମା। ତ ହେଥିର୍ଲାଗି ପହଲାରୁ ଆମେ ଯିମା, ଡାଟା ଅନ୍ କର୍ମା ଆଉ କ୍ରୋମ୍ ବ୍ରାଉଜର୍ ଇ ପ୍ଲେ ଷ୍ଟୋର୍ ନିକେ ଯିମା। ପ୍ଲେ ଷ୍ଟୋର୍ ନିକେ ଆସ୍ମା, ପ୍ଲେ ଷ୍ଟୋର୍ ନ ସର୍ଚ୍ଚ ମାର୍ମା କାଗଜ ସ୍କାନର। ତ ଅଲରେଡ଼ି ମୁଇଁ ଇନଷ୍ଟଲ୍ କରି ସାରିଛେଁ। ମୁଇଁ ଯେନ୍ ଓପନ୍ କର୍ମି, ତମେ ଆପଣମାନେ ତମେ ଇନଷ୍ଟଲ୍ କରବାକେ ପଡ଼ବା ତମମାନଙ୍କୁ। ତାପରେ ଓପନ୍ କର୍ମା। ତାପରେ ମାଇ ଡକୁମେଣ୍ଟ, ମାଇ ଫାଇଲ୍, ଏତେ ମାନେ କିଛି କରା ନାଇଁ ଲାଗେ। ତ ଆପଣମାନେ ପହଲା ପ୍ଲସ୍ ଆଇକନ୍‌କେ କ୍ଲିକ୍ କରବ। ତ ଏଲାଉ ମାଗବା ବୋଲେ ଏଲାଉ ମାଗବା, ପରମିସନ୍ ମାଗଲେ ଏଲାଉ କରବ। ତ ଆଜି ଏଇଟା ଗୋଟେ ଖାତା ଗୋଟେ ଦେଖୁନ୍, ସ୍କାନ୍ କରୁନ୍। ସ୍କାନ୍ ହେଲା, ଏଇଟା ପ୍ରୋସେସିଂ ହଉଛେ। ତାପରେ ଆମେ ଏଇଟା କ୍ରପ୍ କର୍ମା, ଯେନ୍ ସାଇଜ୍‌ର କର୍ମା। କିଛି କରି ପୁରା ସାଇଜ୍‌ର କର୍ମା, ଯେନ୍ ସାଇଜ୍‌ର କର୍ମା, ଆମେ ସେଟା କ୍ରପ୍ କର୍ମା ଏଟାକେ। ତାପରେ ନେକ୍ସଟ୍‌କେ କ୍ଲିକ୍ କର୍ମା। ତାପରେ ଆମେ ମ୍ୟାଜିକ୍ କଲର୍, ଯେନ୍ କଲର୍ ଏଟା ଚୁଜ୍ କର୍ମା, ସେ କଲର୍ ଦେମା, ମ୍ୟାଜିକ୍ କଲର୍ ଦେମା। ତାପରେ ଡନ୍ କର୍ମା। ତାପରେ ଲୋଡ଼ିଂ ହଉଛେ। ତାପରେ ଆମେ ରାଇଟ୍ ମାର୍ମା ଏନ୍‌କେ ପ୍ଲସ୍ ବୋଲେ ଆଉ ବନାବାର୍ ଲାଗି ହେଲେ ପ୍ଲସ୍ ଆଇକନ୍ କ୍ଲିକ୍ କର୍ମା। ଯଦି ହେଇଗଲା ବୋଲେ PDF କରବାର୍ ଯାଉ ରାଇଟ୍ କେ କ୍ଲିକ୍ କର୍ମା। ଏନ୍‌କେ ଫେର୍ ଥରେ କ୍ଲିକ୍ କରିକରି ଏଟା PDFରେ ସେଭ୍ କରିନେମା। ଏଟା PDFରେ ସେଭ୍ ହେଇଯିବା, ସେଭ୍‌କେ କରିନେମା। PDFରେ ସେଭ୍ ହେଇଗଲା। ସେୟାର କରବାର୍ ଅଛେ ବୋଲେ ଏଟା କ୍ଲିକ୍ କର୍ମା। ତ ଏନ୍ତା ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍।